ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ତ ଆପଣମାନଙ୍କୁ ସ୍ୱାଗତ ଆମର ଇ ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଚାଲୁନ୍, ଆଜିର ଭିଡ଼ିଓ ଆପଣମାନେ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଆଜିକା ତାର୍ ମାନେ ମୋର୍ ଡେଲି ଲାଇଫ୍ ରୁଟିନ୍ ତ ସବୁଦିନ ସେୟାର କରସିଁ, ଏଟା ଏକା ଆପଣଙ୍କ ସାଙ୍ଗେ ମୁଇଁ ସେୟାର କରସିଁ। ତ ଦେଖୁନ୍, ଏଟା ମୋର୍ ଏଡା ଭାତ ବସେଇ ନେଇଛେ, ଭାତ ଫୁଟୁଛେ, ଏଡା ରାନ୍ଧମି ଶାଗ୍। ତ ଶାଗ୍‌ରେ ନେଇକେ ଶାଗ୍ ରାନ୍ଧମି କି, ହଁ, ବାଇଗନ୍ ଭର୍ତ୍ତା କରମି, ଶାଗ୍ ବୋଲଛେଁ। ତ ଭଏସ୍ ଓଭର୍ ଦେଲା ବେଲକେ ସୁର୍ ନାଇଁ ପଡ଼େ ନା, କାଣା ରାନ୍ଧୁଛେ କାଣା ନାଇଁ। ତ ଇହାଦେ ବାଇଗନ୍ ଭର୍ତ୍ତା ବନାବାର୍ ଲାଗି ନେଇକେ ଏଟା ଦେଖୁନ୍, ତାୱା ବସେଇ ନେଲି ନା। ତାୱା ବେଲେ ନେଇକେ ଏଟା କଢ଼େଇ ବାଇଲ୍ ଟିକେ ଅଛେ କି ନି, ବେଲେ ଇଥୁ ବଢ଼ିଆ ହେସି। ଇଥୁ ଇଣ୍ଡକ୍ସନ୍ ଚୁହ୍ଲାରେ ନେଇକେ ଇଥୁ ବଢ଼ିଆ ହେସି, ବେଲେ ମୁଇଁ ଇଥୁ କରି ପକାସି। କାଁ ହେଲା, ଆମର୍ ଯେନ୍ କଢ଼େଇ ମାନେ ଇଣ୍ଡକ୍ସନ୍ ଚୁହ୍ଲାରେ ନେଇକେ, ତ ସେଟା ସବୁ କିନି ନନ୍‌ଷ୍ଟିକ୍ ଛାଡ଼ି ହେଲାନ, ବେଲେ ହେଥିର୍ ଲାଗି କଲେ କିନି ଭଲ୍ ନାଇଁ ଲାଗ୍ବା, ବେଲେ ଇଥୁ କରି ପକାସି ମୁଇଁ। ଏଟା ଦେଖୁନ୍, ସୋରଷୋ ଦେଲି, ତାହାକୁ ଦେଲି କଞ୍ଚା ମିର୍ଚା, ତାହାକୁ ଦେମା ଲେସୁନ୍ ଟିକେ, ଲେସୁନ୍ ଟିକେ ଯେନ୍ଟା ମୁଇଁ ଆଘରୁ ବାଛି ବୁଛାକେ ରଖିଥିନି। ଆର୍ ଇଆଡ଼େ ମୁଇଁ କୁଟୁଛେଁ ବରି। ତ ବରିକେ ଟିକେ ନେଇ ଏନ୍ତା କୁଟଲା ବି କରିନେଇଥିଲେ ବଢ଼ିଆ ହେସି। ତ କେତେ ଫେର୍ ଭାଜୁଥିବ, ଫେର୍ ଆନୁଥିବ, ଗ୍ୟାସ୍ ଖରାପ ହେସି, ତେଲ୍ ତେଲ୍ ହେଇଯାଏସି। ତ ମୁଇଁ ଆଘରୁ ଏକା କରି ପକାସି କରି ଶୁଖା ଟିକେ। ତ ସେ ଭାଜି ଭୁଜା ନେମି, ତାର୍ ଉପରେ ଦେମି ପିଆଜ୍। ତ ଆଜିକା ପିଆଜ୍ ବରି ଏନ୍ତା କରି ତାର୍ ମାନେ ବାଇଗନ୍ ଭର୍ତ୍ତା ବନାମି, ଯେନ୍ତା କି ମୁଇଁ ସବୁଦିନ ପୁଡ଼େଇକରି କରସି, ଲେକିନ୍ ଆଜି ସିଝେଇକରି କରୁଛେଁ। ଆଉ ଦିନେ ବି କରିଥିଲି ନେଇକେଁ, ବହୁତ ବଢ଼ିଆ ହେଇଥିଲା। ତ ତାର୍ ବାପା ଭଲ୍ ଲାଗୁଛେ ବେଲେ କିଏ ଜାନି ବି ନାଇଁ ପାରଲେ। ତ ମୁଇଁ ହେଥିର୍ ଲାଗି ନେଇକେଁ ଇଥର ବି ଆଜିକା ସିଝେଇ ନେଇକରି କରୁଛେଁ। ତ ସବୁଦିନ ସକାଲୁ ତ କାର୍ ଘରକେ ପୁଡ଼େଇ ଯାଇ ନାଇଁ ହୁଏ, ହେଲେ ଆମେ ତ ଚୁଏଲ୍ ତ ବଡ଼ ଭାଗି ନାଇଁ ଜାନଲେ। ତ ହେଥିର୍ ଲାଗି କାଁ କରମି ବେଲେ ଆଉ ସିଝେଇକରି କରିନେଇଥିଲି ବାଇଗଣର ଭର୍ତ୍ତା, ଯେନ୍ଟାକି ଆରବ ଅର୍ଣ୍ଣବ ଖାଇବେ ବୋଲି କରୁଛେଁ। ତ ବାକି ଜିନିଷ୍ ମାନେ ଫେର୍ କାଣା କରମି କାଣା ନାଇଁ ଆପଣମାନଙ୍କୁ ଦେଖାମି, ଆପଣମାନେ ଭିଡ଼ିଓରେ ମୋର୍ ଯୋଡ଼ିଥାଉନ୍। ଆଉ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗ୍ସି ଫ୍ରେଣ୍ଡ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ବହୁତ ମାତ୍ରାରେ ଟିକେ ସେୟାର କରିନେବେ। ତ ଦେଖୁନ୍, ଏଟା ପାତଲଘଣ୍ଟା ବି ଦେଇନେଲି ନ, ପାତଲଘଣ୍ଟା ଟିକେ ମୁଇଁ ଅଧିକା ଦେସି। ତ ପାତଲଘଣ୍ଟା ନାଇଁ ହେଲେ ମତେ କେନ୍ତା ଟିକେ ପସନ୍ଦ ନାଇଁ ଲାଗେ। ତ ପାତଲଘଣ୍ଟା ଟିକେ ମୁଇଁ ସବୁଠୁ ଅଧିକା ଦେସି। ଇହାଦେ ପାତଲଘଣ୍ଟା ଶସ୍ତା ଅଛେ, ଖରା ଦିନେ ଆଉ ଟିକେ ରେଟ୍ ବଢ଼ିଯିବା। ତ ଇହାଦେ ତ 10 ଟଙ୍କା ଲେଖା ପାତଲଘଣ୍ଟା ଅଛେ ବେଲେ ପାତଲଘଣ୍ଟା ଖାଇଯିବା କଥା। ପଛେ ଯଦି ରେଟ୍ ହେଇଗଲା ଖାଇ ବି ନାଇଁ ହୁଏ। ତ ସେତେବେଲେ ନେଇକେଁ ଶାଶୁ ମା ଯେତେବେଲେ ଆନବେ ନେଇକେଁ କଟି କଟି ରାନ୍ଧ ବୋଲି କହେବେ, ତ କମ୍ କମ୍ ଲଗା ବୋଲବେ। ତ ଇହାଦେ ମିଲୁଛେ ବେଲେ ଖାଇଥିବାର କଥା। ତ ଦେଖୁନ୍, ଇଆଡ଼େ ମୁଇଁ କିନି ସିଝେଇ ନେଇଥିନି ତାର୍ ମାନେ ବାଇଗନ୍‌କେ, ଆଉ ଇହାଦେ ଦେମି ଇଟା ବାଇଗନ୍‌କେ। ବାଇଗନ୍‌କେ କିନି ଭାତେ ସିଝେଇ ନେଇଥିଲେ ବଢ଼ିଆ ହେସି ସତେ। ବାଇଗନ୍ ଭର୍ତ୍ତା ଆଜି କିନି ଖାଏସନ୍ ବେଲେ ଆରାମସେ ରୁଟିରେ, ଭାତରେ, ତାର୍ ମାନେ ସବୁଥିରେ ଖାଇବାର, ତାର୍ ମାନେ ବାଇଗନ୍ ଭର୍ତ୍ତାଟା ବହୁତ ବଢ଼ିଆ ଲାଗ୍ସି। ବେଶୀ ତେଲ୍ ବି ନାଇଁ ଲାଗେ କିନି, ହେଥିର୍ ଲାଗି ବଢ଼ିଆ ହେସି। ଆଉ ମୋର୍ ଭାତ୍ ବି ଟିକେ ଟିକେ ହେଇ ବସଲାନ। ତ ଭାତ୍‌କେ ବି ଶୁଖା କରମି ଅଧା, ଆଉ ପଖାଲ୍ ବି କରମି। ତ ଦେଖୁନ୍, ଇଟା କେତେ ଜଲ୍ଦି ପୁରା ଇଥୁ ହେଇଯାଏସି। ତ ମୁଇଁ ହେଥିର୍ ଲାଗି କିନି ଗ୍ୟାସ୍ ଟିକେ ତାର୍ ମାନେ ଦେଖି ଚାହିଁକିରି ୟୁଜ୍ କରସି ବଲୁନ୍ ତ। ଆଉ ଲାଇନ୍ ନାଇଁ ଥିଲେ ତ ବାଧ୍ୟ ଗ୍ୟାସ୍‌ରେ ଏକା କର୍ମା। ତ ଏଇଠୁ ଏକା କରିନେସି ମୁଇଁ ଫଟାଫଟ୍। ତ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ତ ନାସ୍ତାରେ ବନା ହେଇଥିଲା ପୁରୀ, ଯେନ୍ଟାକି ମୁଇଁ ନାଇଁ ଖାଏଁ। ପୁରୀ ଆଉ ଆଲୁର ଝୋଲ୍ ବନେଇଥିଲି, ଛୁଆମାନେ ଧରିକି ଗଲେ ଆଉ ସମସ୍ତେ ଖାଇସାରିଲେନ। ମୋର୍ ପାଲି ଥିଲା, ଯେନ୍ଟାକି ମୁଇଁ ପୁରୀ ଗୁଟେ ଆନିଛେଁ। ତ ଆଜିକା ଭାବଲି କେତେ ଦିନ ନାଇଁ ଖାଇବାର୍ ବୋଲି ଆଉ ଆନଲି। ଏଇଟା ଦେଖୁନ୍, ମୁନଗାର ଝୋଲ୍ ବି ମୁଇଁ ବନେଇ ସାରିଲିନ। ତ ସବୁ କାମ୍ ମୁଇଁ ଫଟାଫଟ୍ ଟିକେ କରି ପକାସି, ତାର୍ ବାକି ଖାନା ପିନା କରସି। ମତେ କେନ୍ତା ସକାଲୁ ଏତେ ମନ୍ ନାଇଁ ଲାଗେ, ବାକି ମୁଢ଼ି ଟିକେ ଖାଇଲେ ଭଲ୍ ଲାଗ୍ସି, କିନ୍ତୁ ମୁଢ଼ି ଟିକେ ବାହାର କରସି ଆଉ ଖାଏସି। ତ ଚାଲୁନ୍, ଆପଣମାନେ ବି ମୋର୍ ସାଙ୍ଗେ ନାସ୍ତା କରବେ। ନାସ୍ତା ଆଉ ଥୋଡ଼େ ମୁଢ଼ି ଖାଇ ଆଇବେ କେଁ, ପୁଡ଼ି ଖାଇବେ ବେଲେ ଆସୁନ୍। ତ ହେନ୍ତା ହେସି ନାଇଁ, ଭଲ୍ ନାଇଁ ଲାଗେ ସକାଲୁ ତେଲିଆଟା ଖାଇବାର୍ ଲାଗି ମତେ। ଫେର୍ ବି ସମସ୍ତେ କହେସନ୍ କି ତେଲିଆଟା ତୁଇ ଜହ ଖାଏସୁ କି ନି, ହେଥିର୍ ଲାଗି ମୋଟା ହଉଛୁ। ଆପଣମାନେ ତ ସବୁବେଲେ ଦେଖୁଛନ୍ ମୋର୍ ଭିଡ଼ିଓରେ, ମୁଇଁ ସବୁବେଲେ ମୁଢ଼ି ଏକା ଖାଉଛେଁ। ତ ଜାଣା ବି ବନା ହେଇଥିଲା ନାଇଁ କି, ମତେ କେନ୍ତା ବି ଭଲ୍ ନାଇଁ ଲାଗେ। ଡେଲି ବନାସୁଁ, ଡେଲି ଡେଲି ଆମେ ତେଲିଆଟା ଏକା ବନାସୁଁ। ନାହେଲେ ସାଧା ଜିନିଷ୍ ଏନ୍ତା ସିମେଇ, ସୁଜି, ଇଟା ମାନେ କିନି ଘର ଆମେ କେହେ ନାଇଁ ଖାନ୍। ତ ହେଥିର୍ ଲାଗି କିନି ମୁଇଁ ଏଟା ତାର୍ ମାନେ କରୁଛେଁ ମୁଢ଼ିର ତାର୍ ମାନେ ନାସ୍ତା। ତ ଆର ଅଛେ ଲାଲି ପାଏନ୍, ଯେନ୍ଟା କି ଲାଲି ଚା। ତ ଗୁରସ୍ ଚା ମତେ ପସନ୍ଦ ନାଇଁ ଲାଗେ, ମୁଇଁ ଗୁରସ୍ ଚା ହେନ୍ତେ ନାଇଁ ପିଏ। ତ ହେଥିର୍ ମତେ ଗୁରସ୍ ଚା ଭଲ୍ ନାଇଁ ଲାଗେ, ଚାହା ଟିକେ ଟିକେ ଜଷ୍ଟ ନାଇଁ ପିଉଥିଲେ ଭଲ୍ ନାଇଁ ଲାଗେ କିନି। ପୁରା ମୁଇଁ ଚାହା ପୁରା ଟିକେ ଟିକେ ଜଷ୍ଟ ପିଏସି, ମତେ ହେତେ ବି ଚାହା ପସନ୍ଦ ନାଇଁ ଲାଗେ। ଯଦି ଏନ୍ତା ମୁଢ଼ି ଖାଉଥିବ, ଚାହା ଟିକେ ନାଇଁ ପିଇଲେ ଭଲ୍ ନାଇଁ ଲାଗେ, ତ ମୁଇଁ ହେଥିର୍ ଲାଗି ଚାହା ଟିକେ ଆନି ପକେଇଥିସି। ଇଟା ଫେର୍ କିନି ଆର ବର୍ଣ୍ଣ ଛାଡ଼ିଗଲା ଚାହାକେ ରଖିଥିସି। ଆଉ ବାକି ବେଲା ନାଇକେ ସଭେ ତତେଇ ତତେଇ ପିଉଥିସନ୍ କିନି, ମତେ ତତଲା ଟିକେ ଭଲ୍ ନାଇଁ ଲାଗେ। ବେଲେ ହେଥିର୍ ଲାଗି ମୁଇଁ କିନି ଥଣ୍ଡାଟା ଟିକେ ପିଇସି ବେଲେ କିନି, ହେଥିର୍ ଲାଗି ମୁଇଁ ରଖିଥିସି। ଆଉ ଚାହାଟା ମୁଇଁ ଆମର୍ ଘରେ ଏକା ପିଇସି, ଆଉ ଯାହାର୍ ଘରେ ଗଲେ ମୁଇଁ ଚାହା ନାଇଁ ପିଏ। ଯିଏ ପଚାରିଲେ ଚାହା ପିଇସୁ କାଁ ବେଲେ ମୁଇଁ ଚାହା ନାଇଁ ପିଏଁ ବୋଲସି, ଚାହା ଦେବେ କିନି ମୁଇଁ ଚାହା କେବେ ନାଇଁ ପିଏଁ ବୋଲସି। ତ ମତେ କେନ୍ତା ଯେ ଅଲଗା ଲୋକର୍ ଘରର୍ ଚାହା ଟିକେ ପସନ୍ଦ ନାଇଁ ଲାଗେ। ତ ମୁଇଁ ହେଥିର୍ ଲାଗି କିନି କାର୍ ଘରକେ ଗଲେ କିନି ଚାହା ପିଇବୁ କାଁ ବେଲେ ଚାହା ମୁଇଁ କେଭେ ନାଇଁ ପିଏଁ ବୋଲି କହିନେସି। ଦେଖିଲା ବେଳକେ ମୁଇଁ ପିଇସି ଟିକେ ଟିକେ ବୋଲୁନ୍ ତ, ବେଶୀ ନାଇଁ ପିଏଁ। ବାକି ଅଲଗା ଲୋକର୍ ଘରେ, ମୁଇଁ ତ ମୋର୍ ମା ଘରକେ ଗଲେ ଚାହା ନାଇଁ ପିଏଁ, ଆର୍ କାଣା ଅଲଗା ଲୋକର୍ ଘରର୍ କଥା କହୁଛେଁ। ମୁଇଁ ଯଦି ଆମର୍ ଗାଁକେ ଯିମି, ଏବେ ଯେନ୍ ଗଲେ ନାଇଁ ଭିଡ଼ିଓ ମାନେ ଯଦି କର୍ମି ବେଲେ ଦେଖିବେ, ମୁଇଁ ବିଲକୁଲ୍ ବି ଘରେ ସେନ୍କେ ଗଲେ ଚାହା ନାଇଁ ପିଏ। ମତେ କେନ୍ତା ଅଲଗା କାହା ଚାହା କେନ୍ତା ପସନ୍ଦ ନାଇଁ ଲାଗେ। ମୁଇଁ ଯଦି ବନେଇଥିମି ଚାହା କିନି ପିଇଲେ ମତେ ଖାଲି ଭଲ୍ ଲାଗ୍ସି, ଅଲଗା କାହାର୍ଟା ବି ମତେ ପସନ୍ଦ ନାଇଁ ଲାଗେ। ତ ଚାଲୁନ୍ ଇହାଦେ ଆମର୍ ଖାନା ପିନା ଟିକେ କରସି ଆଉ ତେହେରୁ ଫେର୍ ଆପଣମାନଙ୍କର୍ ସାଙ୍ଗେ ମୁଇଁ କଥାବାର୍ତ୍ତା ହଉଛେଁ। ତ ଫ୍ରେଣ୍ଡ, ସଲାନ ମୋର୍ ଖାନା ପିନା ଆଉ ଘର୍ ବି ମୁଇଁ ସଫା କରି ସାରିଲିନି, ରନ୍ଧା ଘରଟା। ତାର୍ ଇହାଦେ କର୍ମା ବେଡରୁମ୍ ସଫା। ତ ସକାଲୁ ସକାଲୁ ଇ କାମ୍ ଏକା ଟିକେ କରବାର୍କେ ପଡ଼୍ସି। ତ ମୁଇଁ ସକାଲୁ ଆଘ କରି ପକଉଥିଲି। ଇହାଦେ ନିକେ ମର୍ଣ୍ଣିଂ କ୍ଲାସ୍ ବାବୁମାନେ ଯାଉଛନ୍ କି ନି, ସେମାନେ ସକାଲେ ଗଲା ବେଲକେ ଇଆଡ଼େ ମୁଇଁ ରନ୍ଧା ବଢ଼ା, ଗଧା ପଧା, ପୂଜା ପୂଜି ସବୁ କରୁନ୍ କରୁନ୍ ନିକେ ଲେଟ୍ ହେଇଯାଏସି। ତ ମୁଇଁ ହେଥିର୍ ଲାଗି କିନି ପଛେ ଏକା ବେଡ୍କେ ସଫା କରୁଛେଁ। ତ ଇହାଦେ ଟିକେ ସଫାସୁଫି କରିନେମି। ଆର ମାନେ ଯାଇଛନ୍ ତ ସ୍କୁଲ, ସେମାନେ ଗାଧି ଗୁଧା କରି ଯାଉଛନ୍। ତ ତାକର୍ ଡ୍ରେସ୍ ପଟା ଟିକେ ଅଛେ, କାଚି କୁଚା ନେମି। ତ ମୁଇଁ ଆଉ ଟିକେ ବୁଢ଼ୀ ପୁରୁ ଗାଧି ପକେଇଥିନି, ନାହେଲେ ଏକେ ସେ ଯଦି ଗାଧସି ବେଲେ ନିକେ ତାକର୍ କପଡ଼ା ତ ମୁଇଁ କାଚି ନେସି। ଆଉ ତାର୍ ବାପା ଯାଇଛନ୍ ରାୟପୁର, ଆଜିକା ଘରେ ସେ ନାଇନ। ତ ଗାଡ଼ି ଲାଇସେନ୍ସ ବନେଇ ଯାଇଛନ୍, ତ ସେମାନେ ଆସ୍ବେ ରାତି 8-9 ବଜେ ପାଖାପାଖି ଆଇବେ, ଇହାଦେ ତ ନା ଆସନ୍। ତ ସେ ଭଞ୍ଜାକୁ ଟିକେ ନେଇକି ଯାଇଛନ୍, ତାକର୍ ବି କରବାର୍ ଅଛେ। ତ ସେମାନେ ଲାଇସେନ୍ସ ବନାବାର୍ ଲାଗି ଯାଇଛନ୍। ତ ଆସ୍ଲେ କି ତାହେରୁ ତାକର୍ ଖାନା ପିନା ଫେର୍ ହେବା। ତ ରାତି ତାହାକୁ ଫୋନ୍ କରମି, ଖାଇବେ କି ନାଇଁ ଯେ ପଚରାମି, ଆଉ ତାହେରୁ କି ରନ୍ଧା ବଢ଼ା କରମି। ତ ବାସି ଭାତ୍ ସବୁଦିନ କେତେ ହେଲେ ଖାଇବ, ଆଉ ଚାଉଲ୍ କେତେ ହେଲେ ୱେଷ୍ଟ କରବ? ତ ଫିକବାର୍ ନାଇନ ଭାତ୍, ତ ହେଥିର୍ ଲାଗି ମତେ ପଚରାଇକରି ରାନ୍ଧବାର୍ ଅଛେ। ତ ବେଲୁକା ତାହାକୁ ପଚରାମି, ଆଉ ଯଦି ହଁ ବୋଲବେ ବେଲେ ଚାଉଲ୍ ଲଗାବାର୍ ଲାଗି କହେମି। ଆଉ ତ ବେଲେ ବେଲେ ମୁଇଁ ରନ୍ଧା ବଢ଼ା ନାଇଁ କରବାର୍। ତ ଦେଖୁନ୍, ମୋର୍ ବେଡ୍ ବି ହେଇଗଲା ସଫା। ତ ମଜୁର ବି ଦେଖୁନ୍ ଦୁଇ ପଟ୍ କେନ୍ତା ବଢ଼ିଆ ବସିଛନ୍। ତ ମତେ ଇ ବେଡସିଟ୍ଟା ନିକେ ବହୁତ ବଢ଼ିଆ ଲାଗୁଥିଲା, ତ ମୁଇଁ ବେଡସିଟ୍ଟା ଅନଲାଇନ୍ ମଗେଇଥିନି। ଆଉ ଏଟା କିନି ବେଡସିଟ୍ ଟିକେ ମଇଲା ହେଲା ବାଗିର୍ ଲାଗଲାନ, ତ କାଚି କୁଚା ନେମା। ତ ମୁଇଁ 2 ଦିନେ 3 ଦିନେ କାଚୁଥିସି, ବାକି ଇଟା 2 ଦିନ ନାଇଁ କାଚବାର୍, ବେଶୀ ଟିକେ କାମ୍ ହେଇଗଲା ବେଲେ ନାଇଁ କାଚବାର୍। ତ ଫିର୍ ବି 2 ଦିନ ଯାଉ ଆର୍ କାଚମି ବୋଲଛେଁ। ତ ଏଟା ଦେଖୁନ୍, ସବୁ ବେଡସିଟ୍ ତ ପୁରା ସରିଗଲା। ତ ଇହାଦେ ମୋର୍ ବେଡରୁମ୍ ବି ଟିକେ ସଫାସୁଫି କରମି। ତ ବନ୍ଧା ଚଦରା ଟିକେ କରିଲେ ନାଇଁ କେଁ ତାହେରୁ ସବୁ କାମ୍ ଫୁରସତ୍ ହେଇଯାଏସି। ତ ତାହେରୁ ଅଲଗା କାମ୍ ଯେନ୍ତା କି ଖାନା ପିନା ଇଟା ମାନେ ଅଛେ। ତ ଛୁଆମାନେ ଆସ୍ଲେ କି ସେମାନଙ୍କର୍ ସାଙ୍ଗେ ମୁଇଁ ଖାଏମି। ତ ତାର୍ ବାପାକେ ଇଟା ମୁଇଁ ନାଇଁ ଟାକବାର୍। ତ ନାହେଲେ ମୁଇଁ କିନି ଏକେ ସେ ସବୁଦିନ ଖାଏସୁଁ, ଆଉ ଦିନେ ଦିନେ ନିକେ ଏକ୍ଲା ବି ଖାଏସୁଁ। ତ ଆଜିକା ଫୋନ୍ କରମି, ଯଦି ଆଏବାର୍ ଥିଲେ, ଖରା ମାସ୍ ହେଲାନ କିନି, ତ ତାମାନେ ବି 12 ବଜେ ଆଡ଼େ ପଲେଇ ଯାଉଛନ୍, 12:30, 12 ବଜେ, ନାହେଲେ 1 ବଜେ ଆଏସନ୍। ତ 1 ବଜେ ତକ୍ ଛୁଆମାନେ ତ ଭୁକେ ନାଇଁ ରହନ୍, ଆଉ ଛୁଆମାନଙ୍କୁ ଏକ୍ଲା କିନି ଭାତ୍ ଦେଲେ ବିଲକୁଲ୍ ନାଇଁ ବୋଲସନ୍, କାଁ ହେଲା ଯେ। ତ ସେ ଅର୍ଣ୍ଣବ ତ ଖାଏସି, ଲେକିନ୍ ଆରବ ନାଇଁ ବୋଲସି, ମମି ତୁମର୍ ସାଙ୍ଗେ ଖାଇମି ବୋଲସି। ତ ମତେ ବି କିନି ମୋର୍ ଛୁଆମାନଙ୍କର୍ ସାଙ୍ଗେ ଖାଇଲେ ଭଲ୍ ଲାଗ୍ସି କିନି ବୋଲେ, ମୁଇଁ ହେଥିଲାଗି ଛୁଆମାନଙ୍କୁ କହେସି କିନି ଏକେ ସାରି ଖାଏମା ବୋଲି। ତ ଫ୍ରେଣ୍ଡ, ମୋର୍ ସବୁ କାମ୍ ଧାମ୍ ତାର୍ ମାନେ ସଲାନ, ବେଡ଼ ବୁଡ଼ା ସବୁ ସଫା କରିସାରିନ, ରନ୍ଧା ବଢ଼ା ବି ସବୁ ସଲାନ, ଯେନ୍ଟା କି ଆପଣମାନଙ୍କୁ ମୁଇଁ ଦେଖେଇଛେଁ ସବୁ। ତ ଖାଲି ବେଗନ ଭର୍ତ୍ତାଟା ଦେଖେଇ ପାରିଲି, ଆଉ ସବୁ ଖାଲି ସେୟାର କରିନେମି ବୋଲୁନ୍ ତ, ଆଉ ହେତ୍କି କିଛି ସବୁ ଦେଖାବ ବେଲେ କିନି ନାଇଁ ହୁଏ। ତ ହେଥିର୍ଲାଗି କାଁ କାଣା କଲି, ଚାଲୁନ୍ ଆପଣମାନଙ୍କୁ ଦେଖେଇନେମି କାଁ କାଁ ତୁନ୍ ମୁଇଁ ରାନ୍ଧ୍ଲି। ଆଉ ମୋର୍ କାନଟା ନାଇଁ ପିନ୍ଧି, ପୁରା ମେଲା ମେଲା ଲାଗୁଛେ, ଦିନାଦୁ ମେଲା ହେଇଥିମି। ଯେବେ ଘିନ୍ମି ଫେର୍ ପିନ୍ଧ୍ମି, ଇହାଦେ ତ ନାଇନ, ନାଇଁ ଘିନେ, ଆଉ ଇହାଦେ ବି ଘିନବାର୍ ନାଇନ। ତ ଇହାଦେ କାମ୍ ବି ନାଇନ, ଖରା ମାସ ଟିକେ ଏନ୍ତି ବି ପିନ୍ଧଲେ ଭଲ୍ ନାଇଁ ଲାଗେ, ସବୁ ତ ମେଲା ହେଇଥିଲେ ଭଲ୍ ଲାଗ୍ସି। ତ ଦେଖୁନ୍, ମେଲା ହେଇଛେ। ତ ଚାଲୁନ୍ ରନ୍ଧାର୍ କେ ଯିମା, ଆଉ କାଁ କାଣା ରାନ୍ଧଲି କହେମା। ବହୁତ୍ ଟି ଗରମ୍ ଲାଗୁଛେ, ଏଇଟା ବର୍ଷା ହଉଥିଲା କିନି, ଛାଡ଼ିଗଲା ବେଲକେ ନାଇକେ ବହୁତ୍ ଟି ପୁରା ଇହାଦେ ଗରମ୍ ହେଲାନ। ତ ପୁରା ରାନ୍ଧି ସାରିକି ବହୁତ୍ ଗରମ୍ ହେଲାନ। ଖୁରି କିନା ଯାହା ପଡ଼ିଥିଲା ନାଇକେ ଲଟକାଟା ସବୁ ତା ନାନୀ ମାଜି ନେଲେ, ନାହେଲେ ମାଜିଥିତି ବେଲେ ବେଲ୍ ଟିକେ ହେଇଥିଲା। ତ ମାଜି ମୁଜା ସେ ନେଇଛନ୍। ଖାଲି ମୁଇଁ ରାନ୍ଧଲି ଆଜିକା ବେଗନ ଭର୍ତ୍ତା, ମୁନଗାର ଝୋଲ୍ ବନାଲି, ଯେନ୍ଟାକି ମୁନଗା ଆନିଥିଲେ, ତାର୍ ଦାଦା ଆନିଥିଲେ କି ଗୁଟେ ଆନିଥିଲେ, ମୁଇଁ ନାଇଁ ସୁର୍ କରବାର୍ ନ, ଆନିଥିଲେ, ସେଟା କଲି। ଆଉ ବେଗନର ଭର୍ତ୍ତା କଲି, ଭାତ୍ କଲି, ଶୁଖା ଭାତ୍ ଗୁଡ଼ା ତ କରିନେଇଛେଁ, ପଖାଲ୍ ବି କରିନେଇଛେଁ। ତ 2-3 ଦିନ୍ ହେଲାନ ପଖାଲ୍ ନାଇଁ କରିଥି, ତାର୍ ବାପା କହୁଥିଲେ ପଖାଲ୍ ନାଇଁ କରବାର୍ କାଁ ବୋଲୁଥିଲେ। ତ ମୁଇଁ ବର୍ଷା ହଉଛେ ବୋଲି ପଖାଲ୍ ନାଇଁ କରବାର୍ ବୋଇଲେ, ଫେର୍ କହେଲେ କିନି ପଖାଲ୍ କରିନି ବୋଲେ, ସେ ସବୁଦିନ ପଖାଲ୍ ଖାଏସନ୍, ହେଥିଲାଗି ପଖାଲ୍ କରିନେମି ତାକର୍ ଲାଗି। ତ ପଖାଲ୍ କରି ସାରିନ ବୋଲୁନ୍ ତ, ରନ୍ଧା ଘର୍ ଗୁଡ଼ା ସବୁ ବଣ୍ଢି ବୁଣ୍ଢା ସାରିନ, ବେଡରୁମ୍ ତ ଏନ୍ତି ମଇଲା କିଛି ନାହିଁ। ଭିତରେ ତ ଖାନା ପିନା ନାଇଁ କରି, ତାର୍ ବାପାକେ ତାର୍ ମାନେ ବାହାରେ ଦେଇଥିଲି, ଆଉ ବାବୁମାନେ ତ ସକାଲୁ ପଲାଲେ ସେମାନେ ସ୍କୁଲ। ତ ସେମାନେ ଯଦି ଆସଲେ ତାହେରୁ ଯାଇକରି ଫେର୍ କେତେ ଯାଏ ହେବା, ଇହାଦେ ନାଇଁ ହୁଏ। ତ ଆଜିକା ସତେ କେତନି ଗରମ ଲାଗ୍ବା, କପଡ଼ା ଲତା ନାଇକେ ବହୁତ୍ ପୁରା ମୁଇଁ ଆଜି କାଚିଛୁଁ। ବାଦଲ କରବା କି ଖରା କରବା ଜନା ନାଇଁ ପଡ଼େ, ବାକି ବାଦଲିଆ ଖରା କରୁଛେ କିନି ବହୁତ୍ ଗରମ ଲାଗୁଛେ। ତ କପଡ଼ା ଲତା ମୁଇଁ ବହୁତ୍ କାଚିଥିଲି ଯାହା ନାଇକେ ସବୁ ଶୁଖେଇ ନେଇଛେ। ଆମର୍ ସେ ସାନଟା ବି ଘରେ ସବୁ ଆସଲେ ନା, ତାକର୍ଟା ବି କପଡ଼ା ଲତା ଶୁଖୁଛେ, ଗୋଟେ ଜାଗା ବି ନାଇଁ ହେବା। ଆଘ ଏକଲା ଥିନି, ବଢ଼ିଆ ଜାଗା ହଉଥିଲା। ତ ଫେର୍ ଗୋଟେ ତାର୍ କି ଏନ୍ତା ଅଡ଼ା ଗୋଟେ ବନେଇବା ଲାଗି ହେବା। ତ ଚାଲୁନ୍ ଫ୍ରେଣ୍ଡ, ଆଜିର ଭିଡ଼ିଓ ଆପଣମାନେ କଣ୍ଟିନ୍ୟୁ କରୁନ୍। ଯେତେଟା ତୁନ୍ ରାନ୍ଧିଛେଁ ନିକେ ସେତେଟା ଡୁଆ ପାତିଆ ମୁଇଁ ୟୁଜ୍ କରିଛେଁ। ଦେଖୁନ୍, ସବୁକେ ଗୁଟେ ଥୁ ରଖିନେଇଛେଁ। ତ ଏଇଥୁ ଅଛେ ଆଲୁର ଭଜା, ଯେନ୍ଟାକି ମୁଇଁ ଆଲୁ ଭଜା କରିଥିଲି। ଆଲୁ ଭଜାକେ ନିକେ ଚକି ଚକି କରି କାଟିକରି ନିକେ ଦେଖୁନ୍, ମସଲା ଦେଇକରି କରିଛେଁ। ତ ଛୁଆମାନେ ଫେର୍ ତରକାରୀ ଖାଇବେ ନା ଖାଇବେ ମୁନଗା ବୋଲସନ୍, ଟିକେ ତାକର୍ ଲାଗି ଜାଣା ଗୁଟେ କରିନେଇଥିଲା ପଟି ଆସି। ଆଉ ଶନିବାର ନାହେଲେ କାଣା ଅଣ୍ଡା ଉଣ୍ଡି କରିଥିତି, ନାଇଁ କରିନ। ତଥାପି ଛୁଆମାନେ ଖାଇବେ, ରାତିର ଚିକେନ୍ ଅଛେ, ସେମାନେ ଖାଇବେ। କାଲି ରାତି ମୁଇଁ ଚିକେନ୍ ରାନ୍ଧିଥିନି, ସେଟା ଅଛେ, ଖାଇବେ ଦୁଇ ଭାଇ, ଦୁହି ବାବୁ ଆରୁ ସେ ସାନ ବାବୁ ବି ଖାଇଲା ଖାଇବା। ତ ଦେଖୁନ୍, ଏଇଟା ମୁନଗାର ଝୋଲ୍, ଯେନ୍ଟାକି ମୁଇଁ ଏନ୍ତା କରି କରିଛେଁ। ଆଜିକା ସୁରଷୋ ବେସର ନାଇଁ ଦେଇନ, ଖାଲି ମସଲା, ଜିରା ମସଲା ଦେଇକରି କରିଥିନି, ପାତଲଘଣ୍ଟା ଟିକେ ଦେନି ଆଉ କରିଛେଁ। ପାତଲଘଣ୍ଟା ଦେଇକରି ମସଲା ଯଦି ହେଲେ ଖାଉଛନ୍, ଆଉ ଯଦି ସୁରଷୋ ବେସର ଲଗେଇଲେ ନାଇଁ କେହି ନା ଖାନ୍ ବେଲେ ହେଥିର୍ଲାଗି କେତେ ତାକର୍ ମନେ ନା କରିକିରି ଏ ଲୋକର୍ ମନେ କରବ। ଆର୍ କାଲିକା ମୁଇଁ ଜାଣା ରାନ୍ଧିଥିଲି ନାଇଁ କେଁ, ସେଟା ଆମିଲ୍, ସେଟା ବି ଟିକେ ଅଛେ, ସେଟା ଖାଇଲେ ଖାଏମୁ ଆମେ ଦୁଇ ଜଣ। ଆମେ ଦୁଇ ଜଣ ଖାଇଲେ ଖାଏମୁ, ବାସିଟା କେହି ନାଇଁ ଖାଉଁ ବୋଲବେ, ଲେକିନ୍ ଆମିଲ୍ଟା ମୁଇଁ ତ ନାଇଁ ଫିକେ, ମୁଇଁ ଖାଏସି ଏକା। ଏଟା ଭାତ୍, ଶୁଖା ଭାତ୍ ଏଟା ରାନ୍ଧିଛେଁ, ତ ବଢ଼େ ପୁରା ରାନ୍ଧି ନେଲି ଆଜିକା। ଇଆଡ଼େ ଅଛେ ପଖାଲ୍, ପଛେ ମୁଇଁ ଥିରକେ ଅଲଗାସି, ଇହାଦେ ନାଇଁ ଅଲଗା। ଯେତେବେଲେ ଦେସି ନାଇଁ ଖାଇବାର୍କେ, ସେତେବେଲେ ଥିରକେ ଅଲଗେଇ ନେସି। ଆଉ ଇହାଦେ ଦେବ ଥିରକେ ଯଦି ଅଲଗେଇ ନେଲେ ନାଇଁ କରସି ବସଲେ, ମୁଇଁ ନାଇଁ ଅଲଗା, ପଛେ ଅଲଗାସି। ଇଟା ଯେନ୍ଟାକି ସ୍ପେସିଆଲ୍ ଏ, ଡେଲି ହଉଛେ ଇହାଦେ ଆମ୍ ମିଲବାର୍ ତକ୍ ନାଇକେଁ ସବୁଦିନ୍ ଏକା କର୍ମି ତାର୍ ମାନେ ଆମ୍ର ଚଟନି, ଯେନ୍ଟାକି ମତେ ବଢ଼ିଆ ଲାଗ୍ସି। ଆଉ ଆମ୍ ମୁଇଁ ସବୁବେଲେ ଯାଇକିରି ଉଣେଇ ଆନୁଛେଁ ଆର୍ କିନି ଚଟନି ବନଉଛୁଁ। ସଭେ ଖାଏସନ୍ ବେଲେ ନାଇକେଁ ଚଟନି ଟିକେ ବନାଲେ ମତେ ଭଲ୍ ଲାଗେ। ସଭେ ବେଲେ କାଣା, ତାର୍ ଦାଦା ଜହ ପସନ୍ଦ, ତ ମୁଇଁ ଟିକେ ତାର୍ ଦାଦା ଜାଣା ଖାଏସନ୍ ଟିକେ କରିନେଲେ ଭଲ୍ ଲାଗ୍ସି ନେ। ବଡ଼୍ ଲୋକ୍ ଟେ ଖାଉଥିବା ସେ ଜିନିଷ୍ ଟିକେ ଯଦି କରିନେବ ବେଲେ ଭଲ୍ ଲାଗ୍ସି। ହେଥିଲାଗି ମୁଇଁ ଆମ୍ର ଚଟନିଟା ବନେଇଛେଁ। ଆମର୍ ଗାଁରେ ମୋର୍ ବାପା ବି ବହୁତ୍ ଚଟନି ଖାଏସନ୍। ସବୁ ଚଟନି ପୁରା ଜାଣା ବି ବନେଇଲେ ନାଇକେଁ ଖାନ୍। ତ ଏଟା ଦେଖୁନ୍, ଆମ୍ର ଚଟନି ମୁଇଁ ବନେଇଛେଁ। ସେଥି ଦେଇଛେଁ ଶୁଖା ମିର୍ଚା, ଲେସୁନ୍, ନୁନ୍ ଟିକେ ଦେଇଛେଁ ଆଉ ଚିନି ଦେଇଛେଁ ଆଉ କରିଛେଁ, କାଣା ମିଠା ମିଠା କଲେ ଖାଏସନ୍, ବେଶୀ ଖଟାଟା ଖାଇ ନା ପାରନ୍ କିଏ ବେଲେ କିନି, ହେଥିଲାଗି ଚିନି ବି ଟିକେ ଦେଇ ନେଇଛେଁ। ଦେଖୁନ୍, ଚଟନି ବହୁତ ଟେଷ୍ଟ ଲାଗ୍ବା। ଲାଷ୍ଟ ଦେଖୁନ୍, ଯେନ୍ଟା ମୁଇଁ କହିଛେଁ ବାଇଗନ୍ର ଭର୍ତ୍ତା। ତ ବାଇଗନ୍କେ ଆଜିକା ପୁଡ଼େଇ ନାଇଁ ଯାଇ, ଆଉ ଏଟା କିନି ବାଇଗନ୍କେ ମୁଇଁ ସିଝେଇକରି କରିଛେଁ। ଫେର୍ ବି ଭଲ୍ ଲାଗ୍ଲା ସେଦିନ କଲି ବେଲେ, ସଭେ ଖାଇଲେ ଭଲ୍ ଲାଗୁଛେ ବେଲେ, ହେଥିଲାଗି ମୁଇଁ ଭାବଲି କିନି ଆଜିକା ସିଝେଇକରି ଫେର୍ କରସି ବେଲି। ଆଉ ଏଟା ଦେଖୁନ୍, ପିଆଜ୍, ଅଦଲି, ପାତଲଘଣ୍ଟା। ଅଦଲି ବେଲେ କାଣା କି ସେ ବରି, ଅଦଲି ସବୁବେଲେ କହେସି କିନି ବେଲେ ହେଥିଲାଗି ଅଦଲି ସୋର୍ ହେଇଯାଏସି, ନାଇଁ ହେଲେ ବରି ବଲସନ୍। ତ ବରି, ପାତଲଘଣ୍ଟା ଆଉ ପିଆଜ୍ ଆଉ କଞ୍ଚା ମିର୍ଚା ଦେଇକି କରିଛେଁ, ସୁର୍ସୋ ସୁଜା ପଝି ନେଇଛେଁ ଆଉ କରିଛେଁ ବାଇଗନ୍ର ଭର୍ତ୍ତା। ଏଟା ଏକା ବହୁତ ଟେଷ୍ଟ ଲାଗ୍ବା। ମୁଇଁ ରନ୍ଧା ବଢ଼ା କରିଛେଁ, ତ ମୋର୍ ତାରିଫ୍ ମୁଇଁ ଏକା କରି ପକଉଛେଁ, ତ ସଭେ ଖାଇଲେ କାଣା ବୋଲବେ କି ଜାନିଛେ। ଆଗେ ମୁଇଁ ରାନ୍ଧିଛେଁ ବୋଲି ନାଇକେଁ ସବୁ ଭଲ୍ ଲାଗ୍ବା, ଭଲ୍ ଲାଗ୍ବା ବୋଲଛେଁ। ଖାଇଲା ବେଲେ ଜନା ପଡ଼ବା କେନ୍ତା ଲାଗ୍ବା। ସଭେ ଯେତେବେଲେ କହେବେ କେନ୍ତା ଲାଗୁଛେ ବୋଲି, ସଭେ ତ ନାଇଁ କହନ୍, ହେନ୍ତେ ମୁଇଁ ତାର୍ ବାପାକେ ଖାଲି ପଚରାସି ଆଉ ଛୁଆମାନଙ୍କୁ ପଚରାସି, ସେମାନେ ଫେର୍ କହେବେ କି ନି ଭଲ୍ ଲାଗୁଛେ କି ନି ଯେ। ତ ଛୁଆମାନଙ୍କୁ ଯଦି ଜାଣା ବି ଟିକେ ଆଲୁ ଭଜା ଟିକେ କରିନେଇଥିଲେ ସେମାନେ ବଢ଼ିଆ ଖାଏସନ୍। ଆଉ ପାଏନ୍ ପୁନା ନିକେ ମୁଇଁ ସବୁ ଭରି ସାରିନ, ପାଏନ୍ ବୋତଲ୍ ମାନଙ୍କୁ ଭରି ନେଇଥିଲେ ନିକେ ସେମାନେ ଯଦି ଆଇବେ ସ୍କୁଲନୁ ବେଲେ ନିକେ ପାଏନ୍ ପିଇମୁ ବୋଲସନ୍। ତ ହେଥିଲାଗି ଆଗରୁ ନେଇକିରି ମୁଇଁ ଭରି ଭୁରା ନେଇଛେଁ। ହେଥି ଫ୍ରିଜର ପାଏନ୍ ନେ ତାର୍ ମାନେ ବାହାର କରବା, ଥଣ୍ଡା ଟିକେ ଲାଗୁଛେ, ହେଥିଲାଗି ଫ୍ରିଜନୁ ପାଏନ୍ ନେ ଭରି ଆନିକା। ତ ଥଣ୍ଡା ପାଏନ୍ କେତେ ପିଇବେ, ଫେର୍ ଟଟି ଟୁଟା ବସବା, ଜର୍ ଜୁରା ଆନଲେ କିଏ ପାରେ। ତ ହେନ୍ତି ବି ଆମେ ଗାଁ ଯିବାର ଅଛେ, ତ ହେଥିର୍ ଲାଗି କିନି ମୁଇଁ ପାଏନ୍ ନେ ଭରବା ଫ୍ରିଜରେ, ନାହେଲେ ଫ୍ରିଜରେ ପାଏନ୍ ଯଦି ଭରବ ବନି ସେମାନେ ଦୁଇ ଜଣ ଖାଲି ଫ୍ରିଜର ପାଏନ୍ ପିଇମୁ ବୋଲସନ୍, ହେଥିଲାଗି ମୁଇଁ ଫ୍ରିଜରେ ପାଏନ୍ ନେ ଭରି। ଆଉ ଇହାଦେ ଆଉ କିଛି କରବାର୍ ନାଇନ, ସଭେ ଆଇଲେ ଖାନା ପିନା ଦେମି, ହେତ୍କି ଏକା କାମ୍ ଅଛେ। ଆଉ ଖାନା ପିନା ମୁଇଁ ବି କରମି, ତ ଆପଣଙ୍କୁ ଫେର୍ ସେୟାର କରମି, ଜାଣା କରମି। ତ ଚାଲୁନ୍ ଫ୍ରେଣ୍ଡ, ଆପଣମାନେ କଣ୍ଟିନ୍ୟୁ ଥାଉନ୍ ମୋର୍ ଭିଡ଼ିଓରେ। ତ ଦେଖୁନ୍ ଫ୍ରେଣ୍ଡ, ଆମେ ଖାଇବାର୍ ଲାଗି ବସଲୁନ। ତ ଆରବ ସାଙ୍ଗେ ଖାଇମି ଏଇଟା ମୁନଗାର ଝୋଲ୍, ଆଲୁର ଭଜା, ବାଇଗନ୍ ଭର୍ତ୍ତା ଆଉ ଭାତ। ତ ତିନ୍ହି ମା ପୁଅ ଖାଇମୁ ଗୁଟେ ଥୁ। ଆଉ ସଭେ ଖାଇ ସାରିଲେନ, ଆରବ ଉପରକେ ଗଲେନ, ଆଉ ମୁଇଁ ଆଉ ମୁଟୁ ଖାଉଥିନୁ ତେଲ୍। ତ ମୁଇଁ ତ ହେନ୍ତେ ବି ମତେ ଆଜ୍ କାଁ ହେଲା ଖାଇବାର୍ ଲାଗି ମନ୍ ନାଇଁ ଲାଗଲା, ତ ଖାଲି ମୁନଗାର ଝୋଲ୍ ଖାଉଥିନି। ତ ହେଥିର୍ ଲାଗି ନି ଖାଇବାର୍ ପିଇବାର୍ଟା ଆଉ କିଛି ନାଇଁ ଦେଖେଇ ପାରିନି। ମୁଇଁ ଭିଡ଼ିଓ ହଉଛି ବୋଲି ଭାବୁଥିଲି, ଲେକିନ୍ ଇଆଡ଼େ ଭିଡ଼ିଓ ଅଫ୍ ହେଇଯାଇଥିଲାନ। ତ ଫ୍ରେଣ୍ଡ, ବ୍ଲଗ୍ଟା ମୁଇଁ ଇନୁ ଏଣ୍ଡ କରମି, ଦେଖାମା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, ବାଏ ବାଏ। ତ ଚାଲୁନ୍ ଦେଖମା ଆମର୍ ସାନ ବାବୁର କେନ୍ତା ଆକ୍ଟିଂ କରୁଛେ, ଟିକେ ଦେଖିବେ। ବରାବର ତ ଗଲିଆ। ଏ ବାବୁ, ମତେ ଟିକେ ଦେଖା ରେ ବଲ। କହିଦେ, ଭିଡ଼ିଓ ଟିକେ କର ରେ ବଲ। ହାଏ କରିଦେ ଟିକେ। ହାଏ କରିଦେ। ହାଏ। ହଁ, ଗାଇଦେ, ଗାଇଦେ, ମନ ମନା ଟିକେ ଗାଇବା, ଗାଇଦେ ବେଟା, ଗାଇଦେ। ଗାଇଦେ, ମନ ମନା କେ ଗାଇବା ପରେ ଗାଇସ୍, ଶୁନୁନ୍। ଗାଇଦେ, ମନ ମନା ଟିକେ। ଏ ଉପରେ ମୋବାଇଲ ଟିକେ ଦେଖିନି। ମତେ ଦେଖା ରେ ବଲ। ହଁ, କିଏ ରେ ଏଟା? କିଏ ଏଟା? ଏଟା କିଏ ଏଟା କି? ଏଟା ବାବୁ ଆମର। ଗାଁ ଯାଇଥିଲା, ଗାଁ ଯାଇଥିଲି, ପଲେଇ ଆଇଲି ବୋଲି। କହିଦେ। ଗାଁ ଯାଇଥିଲି, ଗାଁ ଯାଇଥିଲି, ପଲେଇ ଆଇଲି। ଦେଖା ବଲ, ମତେ ଦେଖଉଛି। ଗାଁ ଯାଇଥିଲି, ପଲେଇ ଆଇଲି ବଲ। ଗାଁ ଯାଇଥିଲି, ପଲେଇ ଆଇଲି ବୋଲି। ବାବୁ ଏଗା। ଏ ବୁସ୍କୁ ବାବୁ। ହେନ୍ତା ହରଦର ନି ଦିବା, କାଟ।